ହ୍ୟାଲୋ ଗାଇସ୍, ନମସ୍ତେ, ଖେଲ ନାଗା ସମସ୍ତେ, ଆପଣମାନକେ ସ୍ୱାଗତ କରୁଛେଁ ଏସଜେ କିଙ୍ଗ ବ୍ଲଗ। ତ ଦେଖିପାରୁଥିବ, ଆମର୍ ଫ୍ୟାମିଲି ଏକା କେନ୍ ଆଡ଼କେ ଯାଉଛୁଁ। ତ ଆମର୍ ଜେମା ହାଏ କରିଛେ, ଗୁଡ୍ଡୁ ବି ହାଏ କରିଛେ, ଆପଣମାନକେ ଦେଖିପାରୁଥିବ। ତାପରେ ସିଆଡ଼ୁ ଆମେ ପହଞ୍ଚି ଯାଏସୁଁ କାପସି। ତ ଆମର୍ ଦାଦାର ବିହା ଥିସି। ତ ଇଟା ଯେନ୍ଟା ମାନେ ଯେଇଁ ତେଇଁ କରବାର୍ ଆଗରୁ ହୋ, ଆମର୍ ଦେବୀ ଦେବତାକେ ହଲ୍ଦି ପାଏନ୍ ଟିକେ ଚଢ଼େଇ ଦେବାକେ ପଡ଼୍ସି। ତ ଆମର୍ ଜେମା ଦେଖୁଛ, ତ ମେଲୋଡ଼ି ଯାଉଛେ। ତ ସେ ମେଲୋଡ଼ି ଭିତରେ ଜଣେ ଅଛେ, ଯିଏକି ଆମର୍ ଗୁଡ୍ଡୁ। ଦେଖୁଛ ତ କେନ୍ ପ୍ରକାର ନାଚୁଛେ। ତାପରେ ସିଆଡ଼ୁ ଫଲୋୱର। ତ ଦେଖିପାରୁଥିବ, ଆମର୍ ଦଦା ଆଉ ଆମର୍ ନାନୀ କିନା ସୂତା ଗୁଡ଼ଉଛନ୍। ତ ଆମର୍ ନନା ଇଟା ମାନେ କାଣା ଭୁଲିଗଲା, ତ ଶିଖି ଆସିଥିଲେ, ତ ସରିଗଲା ସୂତା ଗୁଡ଼ା। ତାପରେ ସିଆଡ଼ୁ ଆମର୍ ଦାଦାକେ ଦେଖୁଛ, କେନ୍ ପ୍ରକାର ମାନେ ହଲ୍ଦି ମଖଉଛନ୍ ବେଲେ ଆଜି ତାଙ୍କର୍ ହଲ୍ଦି ମଖା। ତ ଦେଖୁଛ, ଫିର୍ ବି ଆର୍ ଲଗେଇ ଦଉଛନ୍, ଟିକେ ବୁରା ଦିଶନ୍ ବୋଲୁଛନ୍ ହୋ, ବରାତି ଗଲା ବେଲେ କନିଆ ଭାରି ପସନ୍ଦ କରବା ବୋଲୁଛନ୍। ମୋଟା ଅଛନ୍ ଯେ କିଏ ବୋହି ଏକା ନାଇଁ ପାରେ, ତ ସେଥିର୍ ଲାଗି ହାତେ ଧରିକିନା ଖାଲି କିନ୍ଦରୁଛନ୍। ତ ଦେଖି ବେଲେ ଆମର୍ ମାନେ ଯାଣା କରବାର୍ ଆଗରୁ ହଲ୍ଦି ପାଏନ୍ ଟିକେ ନେସନ୍। ତ ସିଆଡ଼ୁ ମୋର୍ ଫଲୋୱର ଭାଇ ତିନିଟା ଭେଟି ଯାସନ୍। ତ ଭାଇମାନେ କହେସନ୍ କି ତମର୍ ଭିଡ଼ିଓ ଦେଖସୁଁ, ତ ଖୁସ୍ ଲାଗ୍ସି ହୋ। ତାପରେ ସିଆଡ଼ୁ ଆମର୍ ସଡ଼ୁ ଦୁଇଟାକେ ଯେନ୍ତା ଡାଲ୍ ପାଏନ୍ ଧରା ହେସି, ଯେନ୍ ପ୍ରକାର ଡାନ୍ସ, ମୁସ୍କିଲ୍ ହେ। ଦେଖୁଛ ତ, ତାଙ୍କର୍ ପଛଆଡ଼େ ଝିଅ ପିଲାମାନେ ବି ହସୁଛନ୍। ମାନେ ଏନ୍ତି ଡାନ୍ସ କରୁଛନ୍ ଯେ ଏନ୍ତି ଡାନ୍ସ କରୁଛନ୍, ହାତ୍ ଧରା ଧୁରି ହେଇକିନା, ମୁସ୍କିଲ୍ ହେ। ତାପରେ ସିଆଡ଼ୁ ଯେନ୍ତା ହଲ୍ଦି ପାଏନ୍ ଆନିକରି ଆଏସନ୍, ତ ବନ୍ଦାପଣା ଦିଆ ହଉଛେ। ତ ଦେଖିପାରୁଥିବ, ନାନୀ ବଇଛନ୍ ହଲ୍ଦି। ତ ଦେଖିପାରୁଥିବ, ବର୍ ପିଲାକେ ଗନସା ହଉଛେ, ଯେନ୍ଟାକି ଆମର୍ ଦାଦାକେ। ତ ତାପରେ ତ ଆମର୍ ସଡ଼ୁକେ ଦେଖ, ମୁଇଁ ନାଇଁ ନାଚ୍ଲେ ଆର୍ ରହି ନାଇଁ ପାରେ ନା ବୋଲଛନ୍, ଦେଖୁଛ ତ। ତାପରେ ସିଆଡ଼ୁ ଯେତେ ଜୋସ୍ ବି ତ କଣ୍ଟ୍ରୋଲ ନାଇଁ କରି ପାରସନ୍, ଆର୍ ସେ ମାନେ ଜଣେ ହିଁ ନାଚୁଛନ୍, ଦେଖିପାରୁଥିବ ତାଙ୍କର୍। ତାପରେ ସିଆଡ଼ୁ ଦେଖିପାରୁଥିବ, କିଏ ଲାଲ୍, କିଏ ହଳଦିଆ, ମାନେ ଲୋକକେ ଚିହ୍ନି ବି ନି ହେବାର୍, ଦେଖୁଛ ତ। ଇ ପ୍ରକାର ଜୋସେ ଜୋସ୍ ନାଚୁଛନ୍, ମୁସ୍କିଲ୍। ସିଆଡ଼ୁ ବର୍ ପିଲାକେ ନାଇଁ ନଚାଲେ ହେବା କେଁ ବଲସନ୍। ଆରୁ ଆମର୍ ସଡ଼ୁ ଭିଡ଼ି ଭୁଡ଼ା ହେଇକିନା ସେମାନେ ନଚେ। ଆମର୍ ସଡ଼ୁ ନଚାକେ ଦେଖିକରି ଯେନ୍ ପ୍ରକାର ନାଚି ପକଉଛୁ। ମୁଇଁ ମୋର୍ ଏରିଆକେ ନି ଆବ ବଲସି। ଭିଡ଼ିଓ ମିଲବା ସେକେଣ୍ଡ କ୍ଲିପ୍ ନେ, ତ मिलते हैं नेक्स्ट वीडियो के साथ।